ଗଡ଼ବଡ଼ କାଟିଥିଲେ ଫିର୍ ଲୋକ୍ କହେବେ, "वाह, इसका क्या फैशन है, अच्छा बाल काटता हूँ।" ମୁଇଁ ତ ବାଲ୍ କାନ୍ଦୁ ଦିଶୁଛେଁ ଲାଗୁଛେ। ହାଏ ଗାଇସ୍, ମୋର୍ ନୂଆ ବ୍ଲଗ୍ ଥି ଆପ୍ ସବକେ ସ୍ୱାଗତ ଜନଉଛେଁ। ଆଜ୍ ଆମେ ଧାନ୍ ବୁହୁଛୁଁ। ଏଟା ମୋର୍ ଦାଦା ହେ। ଫିର୍ ବାଦଲ ପାଗ କରୁଛେ ଭାଇ, ଫିର୍ ବର୍ଷା ହେବା ଲାଗୁଛେ। ଘା ତ ଭିଜି ଗଲା, ଫିର୍ ଘା କଣ ଆଉଛେ, ଫିର୍ ଘା ଭିଜି ଯିବା ଲାଗୁଛେ। ଦୁଇ ତିନିଟା ଖେତ୍ ଅଛେ ଆମର୍, ସବୁ ତ ବୁହି ନି ପାରୁ ଲାଗୁଛେ। ଦୁଆ କରୁଛେଁ କି ବର୍ଷା ନି ଆଉ ଭାଇ। ଭଗବାନ କେ, ନାହେଲେ ଫିର୍ ଭିଜି ଯିବା ହେଲେ ଆମେ ତ ଭୁକେ ହେଇଯିମୁ। ଆଜ୍ ମୁଇଁ ମୋର୍ ଦା'ର ବାଲ୍ କାଟ୍ବି। ମୁଇଁ କେନ୍ତା ବାଲ୍ କାଟ୍ସି ଟିକେ କହେବ ୟାର୍ କମେଣ୍ଟ ଥି। ଆଉ କାହାକେ କାହାକେ ବି ବାଲ୍ କାଟ୍ବାର୍ ଅଛେ ତ ମୋର୍ ନେ ଆଏବ। ଏ ଦେ ମୋର୍ ଦା ବସିଛେ, ଏଖନ୍ ମୁଇଁ ବାଲ୍ କାଟ୍ବି, ଚଲ। आप लोगों, मैं बहुत अच्छा बाल काटता हूँ। चलो भाई, मैं बना के आ चुका हूँ। ତେ ବାଲ୍ କାଟି ଟିକେ ଭଲ୍ କରି ନି ଆସେ ନା, ବୋଲେ ଟିକେ ଯଥା କଥା କାଟିଛେଁ, ମୋର୍ ଦା କେନ୍ତା କାଟିଛେଁ ନି ଦେଖାବାରୁ କହେବୁ। ମୋର୍ ଦାଦା ଆଡଜଷ୍ଟ କରିନେସି କହେବୁ। ଟିକେ ଗଡ଼ବଡ଼, କିନ୍ତୁ ଆଜକାର ଫ୍ୟାସନ୍ ହେ ଭାଇ କହେବୁ। ଗଡ଼ବଡ଼ କାଟିଥିଲେ ଫିର୍ ଲୋକ୍ କହେବେ, "वाह, इसका क्या फैशन है यार" କହେବେ। ଏଖନ୍ ମୋର୍ ବାଲ୍ କାଟିବି, ମୋର୍ ବାଲ୍ ମୋର୍ ଦା କାଟିଦେବା ଏଖନ୍। ମୋର୍ ବାଲ୍ ମୋର୍ ଦା କାଟିଦେବା। ମୋର୍ ଦା ଲେକିନ୍ ଏକ ନମ୍ବର ଭଣ୍ଡାରୀ ହେ ଭାଇ, କହେବୁ ଯେନ୍ତା କହେବ ହେନ୍ତା କାଟିଦେବା। ମୁଇଁ ଟିକେ ଟିକେ ତାର୍ ଚେଲା, ଟିକେ ଟିକେ ଶିଖିଛେଁ। ଇ ଦେଖି ପାରୁଥିବ କେନ୍ତା ଦିଶୁଛେଁ, ଟିକେ କମେଣ୍ଟ ଥି ଜରୁର ବତାବ। ଦେଖ, ବାଲ୍ କାଟି କାଲି କେନ୍ତା ଦିଶୁଛେଁ ଟିକେ ଦେଖ। ମୁଇଁ ତ ବାଲ୍ କାନ୍ଦୁ ଦିଶୁଛେଁ ଲାଗୁଛେ କହିକି। ମୁଇଁ ଦେଖ, ହେଟା ଆମର୍ ଘର୍ ହେ ଭାଇ, ହାତ ଦେ ଝୁପଡ଼ି ଖୁଣା, ଆମେ ଗରିବଟା ଆମକୁ କହେବୁ। କେ କେ ପାରୁଛନ୍ତି ପଇସା ପୁସି ଦେଇଦେବ।